ହ୍ୟାଲୋ ଫ୍ରେଣ୍ଡ ମାନେ, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ଆଉ ଫାଇନାଲି ଇଟା ପାର୍ଟି ଲାଗି ରେଡ଼ି ହେଇଗଲୁନ। ଆଉ ସମସ୍ତେ ରେଡ଼ି ହେଇଯାଇଛନ୍। ଆଉ ଯେ ଯେନ୍ତା ବିଲ ବାହାରିକିରି ଗଲେନ, ଆମେ ନାଇଁ ବାହାରବାର୍ ତାଲି। ରେଡ଼ି ହେଇଛୁ, ବାକି ସମସ୍ତେ ସାଙ୍ଗ ହେଇକିରି ଯିମୁ। ମୋର୍ ରୋଶନୀକେ ଦେଖ, ସିମ୍ପି ଗେଟଅପ୍। ହାଇ କରିଦେ, ହାଇ କରିଦେ। ତ ଇଆଡ଼େ ବିଲ ସମସ୍ତେ ରେଡ଼ି ହେଇଗଲେନ, ଦେଖ। ସିଆଡ଼େ ସମସ୍ତେ ବସିଛନ୍। ଆମେ ପାର୍ଟି ନିକେ ଗଲା ପରେ ଫେର୍ ସବୁ କିଛି ଦେଖାମୁ। ତ ଇଟା ଗୁଟେ ମୋର୍ ବହେନ୍ ଏ, ସେ ବି ଆସିଛେ, ଆଉ ମୋର୍ ସବସ୍କ୍ରାଇବର ବି ଏ। ତ ଆମେ ଇଟା ମିଶିକିରି ଦୁଇ ଜଣ ଇଟା ଟିକେ ବ୍ଲଗ୍ ବନେଇ ନଉଛୁଁ। ଦୁଇ ଜଣଙ୍କର ଗେଟଅପ୍ କେନ୍ତା ଲାଗୁଛେ ଯେ କହେବ। ଦେଖ କେତେ ସୁନ୍ଦରୀ କ୍ୟୁଟ୍ ମୋର୍ ସବସ୍କ୍ରାଇବର ହସୁଛେ। ଆର୍ ଏନ୍ତା ଆର୍ ବି ସବସ୍କ୍ରାଇବର ମାନଙ୍କର ସାଙ୍ଗେ ଭେଟ୍ କରାମି ଆପଣମାନକେ। ଖାଲି ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆର୍ ଭଲ୍ ପାଇବାର୍ ଦଉନ୍। ଆଉ କମେଣ୍ଟ କରବାର୍ ନାଇଁ ଭୁଲୁନ୍ ଯେ କିନି ମତେ ଭିଡ଼ିଓ ଦେବାର୍କେ ବହୁତ ବଢ଼ିଆ ଲାଗ୍ବା। ବହୁତ ବହୁତ ମେହନତ କରୁଛୁଁ ଗୁଟେ ଗୁଟେ ଭିଡ଼ିଓ ଲାଗି। ତ ଆସୁନ୍ ଦେଖମା ଆଗକେ ପାର୍ଟିରେ କାଣା କାଣା ହଉଛେ ଆର୍ କେନ୍ତା କେନ୍ତା ମାନେ ଘଟଣା ଘଟୁଛେ, ସବୁ କିଛି ସେୟାର କରମି ଆପଣମାନକେ। ତ ଆସୁନ୍ ଯିମା। ଇଟା ମେକଅପ୍ ଚାଲିଛେ। ମୁଁ କାଫି ଅଛି। ଦେଖ, ପାର୍ଟି ଯିବାର୍ କେ। ଇଆଡ଼େ ଆମର୍ ସିଲି, ହାଇ କର ସିଲି। ଏ ବସିଆ, ମତେ ମାସି କହ। କାଁ ବୋଲବୁ? କାଁ ବୋଲବୁ? ବଢ଼ିଆ ଲାଗୁଛେ। ରେଡ଼ି ହଉଛୁ। ଇ ପାଖ ଲାଇଟ୍ ଫୋକସ୍ ହଉଛେ ପୁରୁ। ତ ଫାଇନାଲି ଇଟା ଆମେ ବାହାରି ଗଲୁନ ପାର୍ଟି ନିକେ ଯିବାର୍ କେ ଆଉ ଯାଉଛୁଁ ବି। ତ ଇଟା ସମସ୍ତେ ମୋର୍ ସାଙ୍ଗେ ସାଙ୍ଗେ ଅଛନ୍, ଅଧା ଲୋକ୍ ଆଗଡ଼େ ଅଛନ୍। ଅନ୍ଧାରେ କାଣା ଆପଣମାନକେ ଦେଖାମି, ସେନିକେ ପହଞ୍ଚିଲା ପରେ ଦେଖାମି। ଦୁକାନ ପତର ବନ୍ଦ ହେଇଗଲାନ ଦେଖ ରେ। ତ ଇଟା ସମସ୍ତେ ବାହାରିଛୁଁ ଆଉ ଚାଲି ଚାଲି ଯାଉଛୁଁ। ତ ଇଟା ଆମେ ପହଞ୍ଚି ଗଲୁ। ବା ଇନୁ ଗୁଟେ ତ କାଣା ପକାବାର୍ କଥା। ଯାଉଛେଁ ମୁଇଁ, ଟିକେ ଭିଡ଼ିଓ କରତେଲ୍ ଯାଉଛେଁ, ନାଇଁ। ଏମାନେ ଭିଡ଼ିଓ ବାଲେ ଆନ୍ ଭିଡ଼ିଓ। ହଏ। ଏ, ନମସ୍କାର ଗୋ। ଏ, ନମସ୍କାର ଗୋ। ମାମି କେନ୍ତା? ଆମେ ପରଦିନ ଆଇଲୁ। ହଏ। କାଇଁ ଗଲେ? ଏ ଦେ, ଇଆଡ଼େ ଅଛେ। ମୋର୍ ଝି କେନିକେ ଗଲା? ବାବୁ, ଆ ଦେ ଯେ। ହେ ଦେ, ତୋ ନାନା ରେ, ହେ ଦେଖ, ସବ୍ ଆଇଛନ୍, ଜୁଗିଛନ୍, ହେ ଦେ, ହେ ଦେ। ହେ, ର ରେ, ସେ ଶିବାନୀ କାଇଁ ଗଲା? ହେ ରେ, ମା ଗୋ, ଦୁର୍ଗା ଏନ୍ତା ଦିଶୁଛେ, ଶିବାନୀ। ସବ୍ ଜୁଗିଛନ୍ କାଏଁ ରେ? ତାର ପାଖକେ ଯିମା ଦେ। ଇଟା କିନି ଟୁକେଲ୍ ଆସ୍ଲା ଯେ ସମସ୍ତେ ଇଟା ଲାଇନ୍ ହେଇକିରି ଦେଖୁଛନ୍। ମା, ଏତେ ଭିଡ଼୍ ଦେଖ ରେ ବୁଆ, ଏତେ ଭିଡ଼୍। ଖାଲି ଭିଡ଼ିଓ କରୁଥା। ନମସ୍କାର ଗୋ ନନା। ସେ ଆମର ରିଙ୍କି କାଇଁ ଗଲା? ଏ ବେବି, ଗୁଜ୍। କ୍ୟାମେରାମ୍ୟାନ୍ ମୁଇଁ। ଦିଦି, ଇସ୍, ପୁରା ଗେଟଅପ୍ ବଢ଼ିଆ ଲାଗୁଛେ ରେ ମୋର୍। ବେବି। ଭିଡ଼ିଓ ପଛେ କରବ ନାଇଁ ରେ, ଭିଡ଼ିଓ କରୁଛୁ। ହଁ। କାଣା? ଏ ରେ। ହଏ, ଭଲ୍ ନାଇଁ ଲାଗେ। ଆଗ ବହୁ, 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 ଆଗ ବହୁ। ଇଆଡ଼େ ଟିକେ ଦେଖ। ହଏ। କାଇଁ ଗଲି? କାଁ ହେଲା ରେ? ଗଲା ଲେ କେଁ? ନାଚୁଛେଁ। ଏ, ହାଡ଼େ ନାଇଁ ଯା, କାଣା କହେବି? ଇଟା ଦେଖ, ଇଟା କିନି, କାଣା ଯେ ପିଲାକେ ଗାଲ ଜୁହିବାର୍ ଲାଗି ତେୟାରୀ ଚାଲିଛେ ଇଟା ସବୁ। ଗୁଟେ କଥାଟେ କହେବାର୍ ଅଛେ ତ। ଓ, ଇଆଡ଼େ ପା। ଏ, ଏଟା କାଏଁ? ଚାଲ, ଚାଲ, ନା ପଛେ ନାଇଁ ହୁଏ, ପଳାଲେ। ଯେତେବେଲେ ମୁଇଁ କିନି ପାର୍ଟିକେ ପହଞ୍ଚି ଗଲି, ସେତେବେଲେ ରୋଶନୀର କାନ୍ଦବାର୍ ଷ୍ଟାର୍ଟ ହେଇଗଲା। ଆଉ ମୋର୍ କୁଲୁ ଏକା ନାଇଁ ଉତରୁଥାଇ, ବହୁତ ହଇରାଣ କରିଦେଲା। ବାକି ଇଥିର୍ ଲାଗି ଯେ ଏତେ ସାରା ଲୋକ୍ ଆସିଥିଲେ, ଦେଖିକିରି ସେ ଟିକେ ଡରିଗଲା। ତ ମୁଇଁ କିନି ଭଲ୍ ଭାବେ ଭିଡ଼ିଓ ବି ସୁଟ୍ କରି ନାଇଁ ପାରଲି, ଆଉ ନାଇଁ ବି ମୁଇଁ ବି ନିଜେ ମାନେ ଫଟୋ ବି ଟିକେ ହେଇ ନାଇଁ ପାରଲି। ଆଉ କେତେ କେତେ ବଢ଼ିଆ ବଢ଼ିଆ ଇମ୍ପୋର୍ଟାଣ୍ଟ ଜିନିଷ ବି ମୋର୍ କ୍ୟାମେରାରେ କ୍ୟାପଚର୍ କରି ନାଇଁ ପାରଲି। ବହୁତ ଦୁଃଖ ଲାଗଲା ମତେ, ବହୁତ ଖରାପ ଲାଗଲା। ଆଉ ସମସ୍ତେ ତ କହେସନ୍, ମୁଇଁ ଭିଡ଼ିଓ ବନଉଛେଁ ନେଇଯିବୁ, ମୁଇଁ ଭିଡ଼ିଓ ବନଉଛେଁ ନେଇଯିବୁ, କିନ୍ତୁ ମାଗଲା ବେଲେ କେହି ବି ନାଇଁ ଦେସନ୍। ମୋର୍ ପାଖେ ଯେତ୍କି ଥିଲା ମୁଇଁ ସେତ୍କି ହିଁ ଭିଡ଼ିଓ ବନେଇଛେଁ। ତ ଇଟା ସମସ୍ତେ ଫଟୋ ଫୁଟା ହେଇକିରି କିନି ଇଟା ଏବେ ବରାତି ଆବାର୍ ଷ୍ଟାର୍ଟ ହେଇଗଲାନ। ତ ତାର୍ ଇଟା ତେୟାରୀ ଚାଲିଛେ, ପିଲାକେ କେନ୍ତେ କିରି ଗାଲ୍ ଜୁହିମା ଆଉ କେ କେ ଗାଲ୍ ଜୁହିମା ବୋଲିକିରି ତାର୍ ରେଡ଼ି କରୁଛନ୍। ତ ମୁଇଁ ଇଟା ନନୀକେ ଧରିକିରି କିନି ମୁଇଁ ଇଟା ଟିକେ ଆସିଛେଁ ଭିଡ଼ିଓ ସୁଟ୍ କରବାର୍ କେ। ଆଉ ଇଟା ଭିଡ଼ିଓ ସୁଟ୍ କରୁଛେଁ। ଆର୍ ଛୁଆ ଧରି ଧରି ମୋର୍ ହାତ୍ ଗୁଟେ ମରି ଯାଇଥିଲାନ, ପୁରା କେନ୍ତା ଲାଗି ଯାଉଥିଲା। ଆର୍ ଇ ଜାଗାରେ ନା ମୁଇଁ ଶେଖର୍କେ ବହୁତ ମିସ୍ କରୁଥିଲି, ବହୁତ ମିସ୍ କରୁଥିଲି। କିନ୍ତୁ ଶେଖର୍ ନାଇଁ ଥାଇ ବୋଲିକିରି କାଁ କରବ, ମନ୍କେ ବୁଝାବାର୍ ପଡୁଥିଲା ଛୁଆ ଧରବାର୍ ଲାଗି। ଇଟା ବର୍ ପିଲା ଆସ୍ବା ଯେ ତାର୍ ତେୟାରୀ ଚାଲ୍ଲାନ ଇଟା।